ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ମୋର୍ ଜୁହାର, ସାନମାନଙ୍କୁ ମୋର୍ ଭଲ୍ ପାଇବା। ଦେଖୁନ୍, ଛାତ୍ ଉପରେ ସୂର୍ଯ୍ୟ ଉଦୟ ହେଲା ବେଲୁ ମୁଇଁ ମୋର୍ ଭିଡିଓଟାକେ ଆରମ୍ଭ କରିଛେଁ। ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦଉଛେଁ, କେତେ ଭଲ୍ ଲାଗୁଛେ ଉପରେ ଏଇଟା। ଶୀତ୍ ଟିକେ ଟିକେ ହଉଛେ। ଏଟା ଉପରେ ମୁଇଁ ମର୍ଣ୍ଣିଂ ୱାକ୍ କଲା ବେଲେ ଟିକେ ଭିଡିଓ କରିଦେଇଛେଁ। ଦେଖୁନ୍, ଚଢ଼େଇମାନେ ବି ଗୁଟେ ଗୁଟେ ଉଡ଼ି ଉଡ଼ି ଯାଉଛନ୍, ବହୁତ ବଢ଼ିଆ ଲାଗୁଛେ। ସକାଲୁ ବହୁତ ବଢ଼ିଆ ଲାଗ୍ସି ଏଖା ଏନ୍ତା। ଚଢ଼େଇମାନେ ବି ଟିକେ ଟିକେ ବୋବଉଥିବେ ବେଲେ ଶୁନବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ଏ ଟାଙ୍କି ଉପରେ ଦୁଇଟା ପାରା କି କାଣା ଯେଟା ବସିଛନ୍। ଦେଖୁନ୍, ଏଇଟା ଆମର୍ ଘର୍ ସାମନେ ମନ୍ଦିର୍ ଅଛେ, ଦେଖାଯାଉଛେ। ଆମର୍ ବାଲକୋନି ବି ଦେଖାଯାଏସି। ଭଲ୍ ଲାଗ୍ସି ଏଟା ଗୁଟେ ଏଖା, ଉଠୁନ୍ ସାର୍ ମନ୍ଦିର୍ ଦେଖି ହେସି। ଏଟା ଦେଖୁନ୍, ସେ ପାରାମାନଙ୍କୁ ସୁଟ୍ କରୁଥିଲି, ଅଧା ସିଆଡ଼େ ପଲେଇ ଯାଉଥିଲେ। ଦେଖୁନ୍, ବହୁତ ଭଲ୍ ଲାଗ୍ସି ଏନ୍ତା ଜିନିଷ୍ ମାନେ ଦେଖବାର୍ ଲାଗି। ଦେଖ, ଆମର୍ ନିନିର୍ ବାଲ୍ ମୁଇଁ କାଟି ଦଉଛେଁ। ଦୁଇ ତିନ୍ ଥର୍ ହେଲାନ, ମୁଇଁ ଆର୍ ନି ପଠାବାର୍ ନ ସେଲୁନ୍‌କେ। ଭଲ୍‌ସେ ନି କାଟି ଦେବାର୍, ନିଜେ ପଛକର୍ କାଟିଦେଲେ ପଛକର୍ ଭଲ୍ ଲାଗୁଛେ, ଆର୍ ପଠାଲେ ଭଲ୍ ନି ଲାଗବାର୍। ହେତ୍କି ପଇସା ଦେବ ବେକାର୍ ଏ। ଜସ୍ମିନ୍, ବାଲ୍ କିଏ କାଟିଦେଲେ ବେଟା? ମାମା। କେନ୍ ମାମା? ମାମା କାଟି। ମାମା କାଟିଦେଲେ? କେନ୍ ମାମା କହ ତ? ହାଁ? ତୋର୍ ବାଲଟା କାଟିଦେଲେ? ହଁ। କେନ୍ତା କାଟିଦେନି? କେନ୍ତା କାଟିଦେନି? କେନ୍ତା କାଟିଲି କହ ବଏଲି କାଜି। ତମର୍ ବାଲଟା ଯେ କେନ୍ତା କାଟିଲି? କିଟି କିଟି କରି। ଫଟୋ ଉଠାବ? ଜସ୍ମିନ୍, ଶୁନ ଇଆଡ଼େ। ମୁଇଁ ତମର୍ ଲାଗି ନି ଦିଆ, ଚକୋଲେଟ୍ ନି ଦିଆ ଯେ ଦେଖବ ନ। ହଁ, କେନ୍ତାରେ ଫଟୋ ଉଠାବୁ ବେଟା? କେନ୍ତା କରି? ଉଠ, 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 ଉଠି ଦେ ବେଟା, ହେ ଫଟୋ ଉଠାବା, ଉଠି ଦେ ଗ। କେନ୍ତା କରି ଫଟୋ ଉଠାବୁ? କହ, ହେନ୍ତା ଉଠାସନ୍। ଏ, ହେଟା ହେ କୁକୁଡ଼ା ଦେ, ହେ, ହେନ୍ ଦେ। ଦେ। ହେଟା କାଣା? କେନ୍ତା ଫଟୋ ଉଠାବୁ ଟିକେ କହିଦେ। ମାମା। କେନ୍ତା ଫଟୋ ଉଠାବୁ ବେଟା? ହେନ୍ତା କରି ଫଟୋ ଉଠାସନ୍। ଆଉ କେନ୍ତା କରି? ହେନ୍ତା। ଆଉ କେନ୍ତା କରି? ଆଉ କେନ୍ତା କରି କହ? ଆଉ? ଆରୁ? ଆରୁ? ଆଉ? ହେନ୍ତା ଗୁଟେ କରସନ୍। ଆଉ କେନ୍ତା କରି? ଆଉ କେନ୍ତା କରି? ହେନ୍ତା କଲନ କାଜି ଫିର୍ ଆଉ କେନ୍ତା? ଆଉ କେନ୍ତା ଉଠାସନ୍? ହେନ୍ତା 20 ଥର କରୁଥିବ ନ। ତୁଇ କାଁ ହେଲା ବେଟା ଗୋଡ଼କେ ଦଉଛୁ ତାର୍ ସିହା? ହେନ୍ତା ବି? ଆଉ କେନ୍ତା କରି? ହେନ୍ତା କରି? ହଁ। ଦେଖୁନ୍, ଇଟା ବେଲବୁଡ଼ା ଟିଫିନ୍ ଲାଗି ଛୁଆମାନେ ମୋମୋ ଖାଏମୁ ବଏଲେ, ଇଟା ମଇଦା ନେଇଛେଁ, ଆପଣମାନେ ଯେତ୍କି କରବେ ସେ ହିସାବେ ସେତ୍କି ନେବେ। ନୁନ୍ ଟିକେ ଦେଇ ଦେଇଛେଁ, ତେଲ୍ ଟିକେ ଦେଇଦେନି, ଆର୍ ଏଟା ଛାନି ଦଉଛେଁ, ମିଶେଇଦେମା ଏନ୍ତା କରି। ଭଲ୍ କରି ଟିକେ ମିଶେଇଦେମା, ତେଲ୍ ନୁନ୍ ଯେନ୍ତା ମିଶିଯିବା। ଏଟାକେ ପାଏନ୍ ଦେଇକିନା ଚିଟକି ଦେମା। ଅଟା ଯେନ୍ତା ଆମେ ଚିଟକିସୁଁ ରୁଟି କଲା ବେଲେ, ହେନ୍ତା ଚିଟକି ଦେମା। ଦେଖୁନ୍, ଆମର୍ ଇଟା ହେଇଗଲା। ଏଟାକେ ତେଲ୍ ହାତ୍ ଟିକେ ହେଇକିନା ତାର୍ ଉପରେ ମାରି ଦେଇକିନା ରଖିଦେମା ଇଟା ଅଧା ଘଣ୍ଟା ବାଗିର୍। ଅଧା ଘଣ୍ଟା ରଖ୍ଲା ଭିତରେ ଆମେ ତାର୍ ଭିତରେ ପୁର୍ ଦେମା, ସେଟା କରିଦେମା। ଦେଖ, ମୁଇଁ ଇନ ସବୁ ବନ୍ଧାକୋବି, ଉଇଲ୍, ଗାଜର୍ କରି ସବୁ ଗ୍ରେଟ୍ କରିଦେଇଥିନି। ଆର୍ ଇଟା ତେଲ୍ ଗରମ୍ ହେଇଗଲା, ସୁର୍ଷୋ ତେଲ୍ ଇନ ମୁଇଁ ଦେଇଛେଁ, ଭଲ୍ ଲାଗ୍ବା ବୋଲି। ତ ସୁର୍ଷୋ ତେଲ୍ ଟିକେ ଦେଲେ ଭଲ୍ ଲାଗ୍ବା। କଞ୍ଚା ମିର୍ଚା, ଅଦା, ଲେସୁନ୍ କରି କଞ୍ଚା ମିର୍ଚା କାଟି ଦେଇଛେଁ, ଆର୍ ଅଦା ଲେସୁନ୍‌କେ ବି ଗ୍ରେଟିଂ କରିଦେଇଛେଁ। ଗ୍ରେଟ୍ କରିକିନା ଚୁପି ଦେଲେ ବି ହେବା, କି ବାଟି ଦେଇକିନା ଦେଲେ ବି ହେବା। ଟିକେ ଭାଜି ଦଉଛେଁ। ଗାଜର୍ ଆର୍ ଉଇଲ୍ କଟା ହେଇଛେ। ଗାଜର୍‌କେ ତ ଗ୍ରେଟ୍ କରାହେଇଛେ, ଉଇଲ୍‌କେ କାଟି ଦେଇଥିନି ଛୋଟ୍ ଛୋଟ୍ କରି। ଉଇଲ୍‌କେ ଟିକେ ଆଗ୍‌ଲୁ ପକେଇ ଦେଇକିନା ଭାଜି ଦଉଛେଁ। ଦେଖୁନ୍, ଟିକେ ହେଇଗଲା। ତାରପରେ ଆମେ ଗାଜର୍ ଯେନ୍ ଗ୍ରେଟ୍ କରିକିନା ରଖିଥିନି, ଦେଇଦେନି। ବନ୍ଧାକୁବିକେ ବି, ଇଟାକେ ଆମେ ବେଶୀ ବେଲ୍ ତକ୍ ନି ଭାଜୁଁ। ହେନ୍ତା ହିଁ ତ ପୁରା ଛୋଟ୍ ଛୋଟ୍ ଇଟା ଗୁଣ୍ଡ ଗୁଣ୍ଡ ହେଇଛେ। ତାକେ ଟିକେ ଖାଲି ଭାଜିଦେମା, ସେଟା ତ ଫିର୍ ସିଝବା। ସିଝାମା ଆମେ ଇଟାକେ ବାଷ୍ପରେ ଇଟଲି ଯେନ୍ତା ସିଝାସୁଁ ହେନ୍ତା। ଆପଣମାନେ ଯେନ୍ତା ସୁବିଧା ହେବା, ଯେନ୍ତା ଛାଞ୍ଚ ଥିବା, ସେ ହିସାବେ ଗଞ୍ଜ ଉପରେ ବି ଜାଲି ଜିନିଷ୍ ଦେଇକିନା ସିଝେଇ ପାରବେ। ଯାହାର ପାଖେ ଯେନ୍ତା ସୁବିଧା ହେବା, ସେନ୍ତା କରି ସିଝେଇ ପାରବେ। ନୁନ୍ ଟିକେ ଦେଇଦେନି। ଯେନ୍ ଗୋଲମରିଚ ଗୁଣ୍ଡ ଟିକେ ପକେଇ ଦେଇଛେଁ, ଆର୍ ମିଟ୍ ମସଲା ଟିକେ। ମିଟ୍ ମସଲା ଆପଣମାନଙ୍କର ପାଖେ ନି ଥିଲେ ଗରମ ମସଲା ବି ଇ ଜାଗାରେ ଦେଇପାରବେ। ଇଟା ଖାଲି ଟିକେ ମିଶେଇଦେମା, ଏତେ ନି ଭାଜୁଁ। ଇଟା ସୋୟା ସସ୍ ଟିକେ ଦେଇଦଉଛେଁ। ମୁଇଁ ଚଟନି ଲାଗି ନି ବନେଇନ ତ, ସସ୍‌ରେ ଖେଇଦେବେନ ଛୁଆମାନେ। କେବେ ଆଉ ଦିନେ କେବେ ବନାମି, ତାର୍ ଲାଗି ମାନେ ମୋମୋ ଲାଗି ଚଟନି କେନ୍ତା କରି ବନାସନ୍। ଚଟନି ପତର୍ ଟିକେ ଦେଇଦେନି, ଗ୍ୟାସ୍ ବନ୍ଦ କରିଦେନି, ତାକେ ମିଶେଇଦେମା। ଦେଖୁନ୍, ଯେନ୍ ଆମେ ଚିଟକିକିନା ରଖିଥିନା, ଏନ୍ତା ଛୋଟ୍ ଛୋଟ୍ ଗୁଟି ବନେଇକିନା ଛୋଟ୍ ଛୋଟ୍‌ଟା ଆମେ ବନାମା। ପୁରୀ ବେଲ୍ଲା ବାଗିର୍ ବେଲ୍ ଦେମା, ହେଲେ ଛୋଟ୍ ଛୋଟ୍‌ଟା ଇଟା। ପୁରୀରୁ ଛୋଟ୍ ଛୋଟ୍ ରହେବା। ଦେଖୁନ୍, ଏନ୍ତା କରି ପତଲା କରି ବେଲ୍ମା, ଦୁଇ ମାନେ ସବ୍ ତରା ତରାକେ ପତଲା ଥିବା, ମଝିରେ ଟିକେ ମୋଟା ରହେବା ଆଉ। ଏନ୍ତା କରି ସବୁ ବେଲି ଦେମା। ଆମର୍ ନିନି ଦେଖ ପାଖେ ପାଖେ ଅଛେ ଏଟା। ଅଟା ଚିଟକିଲେ କି ରୁଟି ବନାଲେ ସବୁଦିନେ ତାହାକେ ମାନେ ଅଟା ଚିଟକା ଯେନ୍ ରଖିଥିମା, ଟିକେ ନି ଦେଲେ ନିକେଁ ସେ ନି ଯାଏ, ବସିଥିସିନ। ଲାଗୁଥିବା ନ ହେଲେ ଇନ ସେନ। ଦେଇଦେଲେ ଟିକେ ଖେଲସି। ଦେଖୁନ୍, ଏନ୍ତା କିନା ଆମେ ବନେଇଦେମା, ଆପଣମାନେ ଯେନ୍ତା ଡିଜାଇନ୍ କରିପାରବେ, ବହୁତ ପ୍ରକାର ଅଛେ। ଏନ୍ତା କରି ସେ ଲସୁନ୍ କଲା ବାଗିର୍ ଦିସ୍ବା। ମୁଇଁ ଯେନ୍ଟା ଇହାଦେ ବନଉଛେଁ। ଏନ୍ତା କରି ବନେଇଦେମା। ଏଟା ବହୁତ କମ୍ ତେଲ୍‌ରେ ହେଇଯାଏସି। ଯେନ୍ ଭାଜିଛୁଁ ଦେଖ, ତେଲ୍ ଟିକେ ଯାହା ଲାଗିଛେ, ଆଉ ଏଥିନ୍ ଟିକେ ଯେନ୍ ମିଶେଇଥିନା। ଦେଖୁନ୍, ଏଟା ଗୁଟେ ଷ୍ଟାଇଲ୍, ମାନେ ଆପଣମାନେ ଯେନ୍ତା ଚାହେଁବେ ହେନ୍ତା କରିପାରବେ। ଏନ୍ତା କରି ସବୁ ପୁର୍ ଦେଇକିନା କରିଦେମା। ଆଜି ତ ମୋର୍ ଭିଡ଼ିଓରେ ବେଶୀକିନା ଆମର୍ ଛୋଟ୍ ନିନି ଜସ୍ମିନ୍‌ର ଦେଇଛେଁ। ତାର୍ ଫଟୋ ଉଠା ପୋଜ୍ ଆପଣମାନଙ୍କୁ ଯଦି ଭଲ୍ ଲାଗିଥିବା, ଲାଇକ୍ ଟେ କରିଦେବେ। ସବସ୍କ୍ରାଇବ୍ କରିଦେବେ ଯେନ୍ମାନେ ନି କରବାର୍ ତାଲି ଆଉ ଭିଡ଼ିଓ ଦେଖୁଛନ୍। ଏଟାକେ ଇଟଲି ସିଝାଲା ବାଗିର୍ ସିଝେଇ ଦେମା, 10-15 ମିନିଟ୍ରେ ହେଇଯିବା। ମୁଇଁ ଆପଣମାନଙ୍କୁ କାଢ଼ଲାଟା ଆଉ ଦେଖେଇ ନି ପାରିନ। ଏନ୍ତା କରି ସିଝେଇ ଦେମା ତେଲ୍ ଟିକେ ଟିକେ ମାରି ଦେଇକରି। ଦେଖୁନ୍, ହେଇଗଲା, ମୁଇଁ ରଖୁଛେଁ, ବାଏ।